ଦେଖ ୟାର, ଖମାରିକେ କେଦାରନାଥ ପହଞ୍ଚି ଗଲେ। 15ଟା ଜାଗା ନୁହେଁ ନା, ଯଦି ଚୁଡ଼ି। Hello, hello, hello. କେନ୍ତା ଅଛନ୍ ଆପଣମାନେ? ନମସ୍କାର ସାଙ୍ଗ, welcome to this Pandey Vlogs. ତ ଫ୍ରେଣ୍ଡସ୍, ଇହାଦେ ଯିବାର ଅଛେ ଗ୍ୟାସ୍ ସ୍ଲେଟ୍ ନିକେ ପ୍ରିଣ୍ଟ ଆଉଟ୍ କାଢ଼ି। ମୁଇଁ ଯେନ୍ Q&A ଭିଡ଼ିଓର ଲାଗି କମ୍ୟୁନିଟି ପୋଷ୍ଟରେ ଅପଲୋଡ୍ କରିଥିଲି, ସେଥିର କିଛି କ୍ୱେଶ୍ଚନ୍ ମୁଇଁ ସିଲେକ୍ଟ କରିଛେଁ, ମାନେ ସ୍କ୍ରିନସଟ୍ ମାରିଛେଁ, ସେଟା ପ୍ରିଣ୍ଟ ଆଉଟ୍ କାଢ଼ମି ଆଉ Q&A video ବହୁତ ଜଲ୍ଦି ବନାମା। ବହୁତ ଲେଟ୍ ହେଇଗଲାନ ଭାଇ, ମାସ ମାସ ପୁରା ଲେଟ୍ ହେଇଗଲାନ। ମୁଇଁ ଏକା ବନେଇ ଏକା ନି ପାରୁଥାଇ, ଇଆଡ଼େ ସିଆଡ଼େ ସିଆଡ଼େ ଇଆଡ଼େ ଯାଉଥିଲି ବେଲେ କରି ଏକା ନି ପାରୁଥାଇ। ପ୍ରିଣ୍ଟ ଆଉଟ୍ କାଢ଼ମି, ସେଥିରୁ କ୍ୱେଶ୍ଚନ୍ ପଢ଼ି ପଢ଼ି ଆନ୍ସର୍ ଦେମା। ଇଥର ଲାଗି ବ୍ଲଗ୍ରେ କହି ଦଉଛେଁ କି ବହୁତ ଜଲ୍ଦି Q&A video ଆସିଯିବା, ଆପଣମାନଙ୍କର କ୍ୱେଶ୍ଚନ୍ର ମୁଇଁ ଆନ୍ସର୍ ଦେମି। ଆଉ ଫେର୍ ମାକେ ଭଲ୍ ବି ନି ଲାଗୁଥାଇ ବେଲେ ତାହାକୁ ନିଆ ଅନା ନିଆ ଅନା କରୁଥିଲି, ଟିକେ ଟିକେ ଭଲ୍ ଲାଗଲାନ ନିକେଁ? ଲାଗିଛି, ଇହାଦେ ତ ପୂଜା କରି ଯିମା। ଦେଖ, ମନ୍ଦିର ଇନ୍ତା ହେଇକରି ବି ପୂଜା ଉପାସ ତ କାଣା କହିମି ଭାଇ, କାଣା କହିପାରମି ମୁଇଁ? ତ ଏଟା ହିଁ ମନା କରୁଛୁଁ ଉପାସ ନାଇଁ, ଉପାସ ନାଇଁ ବୋଲିକରି, ତଥାପି ବି ଉପାସ ରହୁଛନ୍, ସେଟା କରୁଛନ୍, ଏଟା କରୁଛନ୍, ଟିକେ ଭଲ୍ ଲାଗଲା କି। ତ ଫ୍ରେଣ୍ଡସ୍, ଗାଧି ପାଧି କରି ମସ୍ତ ଜଲଖିଆ କରବାର୍ ଲାଗି ବସିଗଲିନ, ମ୍ୟାଗି, ଚାହା ଆଉ ମୁରହି। ଚାଲ ଭାଇ, ମସ୍ତ ଖାଇଦଉଁ, ତାପରେ ବାହାରମା। ତ ଫ୍ରେଣ୍ଡସ୍, ପ୍ରିଣ୍ଟ ଆଉଟ୍ କାଢ଼ି କରି ଆସିଗଲିନ ଘରକେ। ଆଉ ଦେଖ, କିଛି କ୍ୱେଶ୍ଚନ୍ର ପ୍ରିଣ୍ଟ ଆଉଟ୍ କାଢ଼ି ଦେଇଛେଁ। ଆଉ କେନ୍ତା କେନ୍ତା କ୍ୱେଶ୍ଚନ୍ ଆସିଛେ ଦେଖ ଭାଇ, ଇଟା ଦେଖ। ଦାଦା, ତମେ କେନ୍ ଜାତିର୍ ପ୍ଲିଜ୍ କହ, ଆଉ ଝାଡ଼ା ଗଲା ବେଲେ କେଭେ କୁଥିଛ କେଁ? ଭାଇ ସାହାବ, କାଁ କ୍ୱେଶ୍ଚନ୍ ୟାର? ତମର ଜିଏଫ୍ ଅଛେ କି ନି ଦାଦା? ଏ ଭାଇ ରେ। ବାକି ୟାର ଗୁଟେ ପ୍ରୋବ୍ଲେମଟେ ହେଇଯାଇଛେ, ଇ ଜାଗାରେ ମୁଇଁ ଧ୍ୟାନ ଦେଇ ନି ପାରିନ। ଦେଖ ଇଟା ତ କ୍ୱେଶ୍ଚନ୍ ଅଛେ, ବାକି ଇ ରିଡ୍ ମୋର୍ ଅଛେ ଯେନ୍ କିନି, ଇତାର ତଲେ ବି କିଛି କ୍ୱେଶ୍ଚନ୍ ଅଛେ। ବେଲେ ସେ ଜିନିଷଟା ମୁଇଁ ଧ୍ୟାନ ଦେଇ ନି ପାରିନ, ବେଲେ ମତେ ଫେର୍ ଇ କ୍ୱେଶ୍ଚନ୍କେ ଦେଖିକରି କିନି ମତେ ଫେର୍ ଇ ତଲେ କାଣା ଅଛେ ଯେ ଇନ ଲେଖବାର୍ ପଡ଼ବା, ଆଉ ତାପରେ ମୁଇଁ ଫେର୍ କ୍ୱେଶ୍ଚନ୍ର ଆନ୍ସର୍ ଦେମି। ବାକି Q&A video ନା ପୁରା ମସ୍ତ ଲାଗବା, ମଜେଦାର ଲାଗବା ପୁରା। ଏନ୍ତା ପେପର ଧରିକରି ପଢ଼ମା ବେଲେ ଭଲ୍ ଲାଗବା ନା। ଇଆଡ଼େ ବି କ୍ୱେଶ୍ଚନ୍ ଅଛେ, ଇଆଡ଼େ ବି କ୍ୱେଶ୍ଚନ୍ ଅଛେ, ଦୁହି ଆଡ଼େ କ୍ୱେଶ୍ଚନ୍ ଅଛେ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ। ୱେଟିଂରେ ଥ ବସ୍, ବହୁତ ଜଲ୍ଦି ଆସବା Q&A video. ଆଉ ଇହାଦେ ମୁଇଁ ଆପଣଙ୍କୁ ଗୁଟେ ଗୁଡ୍ ନ୍ୟୁଜ୍ଟେ କହୁଛେଁ, ଗୁଟେ ସ୍ୟାଡ୍ ନ୍ୟୁଜ୍ଟେ କହୁଛେଁ। ପହଲା ତ ସ୍ୟାଡ୍ ନ୍ୟୁଜ୍ କହୁଛେଁ। ଭାଇ, କେନ୍ତା କରି ଶୁଇଛେଁ ଯେ କିନି ମୁଇଁ ଇଆଡ଼କେ ମୁଡ୍ ଏନ୍ତା କରି ନି ପାରବାର୍ ଭଲ୍ କରି। ପୁରା ଇ ଜାଗାଟା ପୁରା ମଲକି ହେଇଛେ, କେନ୍ତା କରି ଶୁଇଛେଁ ଯେ ପୁରା ମଲକି ହେଇଛେ। ମତେ ଅସୁବିଧା ହେଇଛେ, ବ୍ଲଗ୍ କରବାର୍ ଲାଗି ବି ଅସୁବିଧା ହେଇଯାଉଛେ, ଆଉ ପୁରା ଅଡ଼ ଅଡ଼ ଲାଗ୍ସି ୟାର, ବେଲେ ମଲକି ମୁଲକା ହେଇଥିଲେ। ବାକି ଛାଡ଼। ଆଉ ଗୁଡ୍ ନ୍ୟୁଜ୍ ଇଟା ହଉଛେ କି ଖମାରୀ ପାର୍ଟି ପହଞ୍ଚି ଗଲେ କେଦାରନାଥ। ଭାଇ, ତାକର୍ ଡ୍ରିମଟା ପୁରା ହେଇଗଲା। ମୋର୍ ବି ଡ୍ରିମ୍ ଅଛେ, ସମକିର ଡ୍ରିମ୍ ଥିସି ଏକା ୟାର କେଦାରନାଥକେ ଯିବାର୍ ଲାଗି। ବାକି କେବେ ହେବା ପୁରା ଦେଖୁଁ। ବାକି ସେମାନେ କହିଛନ୍ କି ଭିଡ଼ିଓ କଲ୍ କରବେ ଇଭିନିଂରେ, ତ ଆମେ ବି ଦେଖମା, ଆମେ ବି ଦର୍ଶନ କର୍ମା କେଦାରନାଥର, ଯେନ୍ଟା କି ଇଭିନିଂରେ ଭିଡ଼ିଓ କଲ୍ କରବେ, ମୁଇଁ ଆପଣମାନଙ୍କୁ ବି ଦେଖାମି କେଦାରନାଥ। ଭାଇ ସାହେବ, ବହୁତ ଖୁସ୍ ଲାଗ୍ସି ୟାର, ସେମାନେ ପହଞ୍ଚି ଗଲେ, ମତେ ପୁରା ବହୁତ ଖୁସ୍ ଲାଗୁଛେ। ଆଉ ବହୁତ ଜଲ୍ଦି ପହଞ୍ଚି ଗଲେ, ପୁରା ମାସେ, ହଁ, ମାସେ ଭିତରେ ପହଞ୍ଚି ଗଲେ। ଦେଖ, ସାଇକେଲ ମାଡ଼ି ମାଡ଼ି ମାସେ ଭିତରେ ପହଞ୍ଚି ଗଲେ କେଦାରନାଥ। ଭିଡ଼ିଓ କଲ୍ କରବେ ଇଭିନିଂରେ, ତ ଆମେ ବି ଦର୍ଶନ କରମା, ମସ୍ତ ଲାଗବା, ମୁଇଁ ଆପଣମାନଙ୍କୁ ବି ଦର୍ଶନ କରାମି। ମୁଇଁ ଭାବୁଛେଁ କେନ୍ତା କେନ୍ତା କରି ଇଭିନିଂ ହେଇଯାଉ, ଜଲ୍ଦି କରି ଇଭିନିଂ ହେଇଯାଉ, ଯେନ୍ଟା କି ମୁଇଁ କେଦାରନାଥର ଦର୍ଶନ କରି ପାରମି ମନ୍ଦିରର। ଭାଇ, ବରଫ ପାହାଡ଼, ଗୁଟେ ଅଲଗା ଲୁକ୍ଟେ ଭଲ୍ ଲାଗ୍ସି, ପୁରା ଫିଲିଙ୍ଗସଟେ ଅଲଗା ଆଏସି ନା। ତ ସେଟା ଦେଖମା ଇଭିନିଂରେ ଆମେ, ଠିକ୍ ଅଛେ? ଚલો ଭାଇ, ଆପଣଙ୍କୁ ବି ମୁଇଁ ଦେଖାମି। ଯେନ୍ ପ୍ରକାର ପାଗ୍ କରିଛେ ଯେ ଇଭିନିଂ ହେଇଗଲା ବେଲେ ଦିଶଛେ। ପୁରା ବାଦଲିଆ ପାଗ୍ ଅନ୍ଧାର କରିଦଉଛେ ପୁରା। ବର୍ଷିତା ତ ପୁରା ପେନ୍ ବର୍ଷିତା ଭଲ୍ ଲାଗତା। ମୁଇଁ ଏଟା ଚାରିଟା ପାଞ୍ଚଟା ବ୍ଲଗ୍ରେ କହି ଆସିଛେ ପେନ୍ ବର୍ଷିତା ବର୍ଷିତା ବୋଲିକରି। ଭୁର୍ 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 କରିଦଉଛେ, ବର୍ଷିବାର୍ ନି ଏକା। କାଣା କରୁଛେ ଯେ। ବାକି ତ ଏବେ ବାହାରି ଯିବା ପ୍ରଜ୍ଞା ସ୍କୁଲ। ଦେଖ, ତାର୍ ଲିଟି ବନ୍ଧା ବି ଷ୍ଟାର୍ଟ ହେଇଗଲାନ। ଲିଟି ବନ୍ଧା ନି ସେ, କାଣା ହେସି? କାଁ ବୋଲସନ୍ ବୋ? ଚୁଟି ବୋଲସନ୍ ପରେ କଥା ଦେଖ, ବେନି ବୋଲସନ୍। ଚୁଟି ହଉଛେ। ତ ଫ୍ରେଣ୍ଡସ୍, ଯେ ଯେ ବି ସବସ୍କ୍ରାଇବ୍ ନି କରବାର୍ ତେଲ୍, ଯେ କରି ସବସ୍କ୍ରାଇବ୍ କର। 6K complete ହେବାର୍ ଲାଗି ବହୁତ ପାସେ ଅଛୁ ଏକା ୟାର, ସପୋର୍ଟ ଟିକେ କର ଆଉ ସବସ୍କ୍ରାଇବ୍ କର, ଯେ ଯେ ବି ନି କରବାର୍ ତେଲ୍। ଆଉ କମେଣ୍ଟରେ ବତାଇ କେନ୍ତା ଲାଗୁଛେ ବ୍ଲଗ୍ଟା ଯେ। ଭଲ୍ ନି ଲାଗବାର୍ ବି ଆଉ ଉପାସ ରହୁଛନ୍। ବେଲେ ଇହାଦେ ସ୍ଲାଇନ୍ଟେ ପଡୁଛେ ମାକେ, କେନ୍ତା ଗୁଗଉଛନ୍। ସୋଚ୍ ସୋଚ୍ କେ ଗୁଗଉଛନ୍। ସୋଚ୍ ସୋଚ୍, କିଛି ନି ଦେଖ, କିଛି ନି, ସୋଚ୍ ସୋଚ୍ କିଲ୍ଲଉଛନ୍। 15ଟା ଜାଗା ନୁହେଁ ନା, ଯଦି ଚୁଡ଼ି। କିଛି ନି ହେଇ। ସୋଚ୍ ସୋଚ୍ ଡରୁଛନ୍। କାଣା କହେମି ୟାର, ଯେତେ ଡରସନ୍ ଯେ, ଇଞ୍ଜେକ୍ସନ୍ ହଉ, ସ୍ଲାଇନ୍ ହଉ, ଟିକେ ଖାଲି ସୁଜି କୁଚଲା ବେନ୍ତା ନେଇଥିବେ ନା, ପାଖକେ ନେଇଥିବେ ନା, ଡରି ବସବେ, ପୁରା ଗୁଗେଇ ବସସନ୍। ଭାଇ ସାହେବ, ଆମକୁ ଦେଖିଲେ ତ ହସି ଏକା ଲାଗି ଯାସି, ଯେନ୍ତା ଗୁଗାସନ୍ ଯେ। ଏ ଗେବା, ତୁଇ ଗେବା ଆଉ କି ନି, ସତ୍ କହ ତ। ତୁ ଦେବା ଛୋଟ। ତ ଫ୍ରେଣ୍ଡସ୍, ଇହାଦେ ଆପଣମାନଙ୍କୁ ଏଣ୍ଟରଟେନମେଣ୍ଟ କରବା ଆମର ପାରସ ବାବା ଗୀତ ଗୁଟେ ଗେଇ କରି, ନି କେଁ? କେଁ ଗୀତ ଗାଏଲା ଏ କମେଣ୍ଟ କର। ନି କେଁ? ଆଉ ଥରେ ଭଲ୍ କରି ଗା। କେଁ ଗୀତ ଗାଏଲା ଏ କମେଣ୍ଟ କର, ବସ୍ କମେଣ୍ଟ କର। କିଏ କିଏ ବୁଝି ପାରଲ, କିଏ କିଏ ନି ବୁଝି ପାରଲ ଯେ। ଆଉ ଗୁଟେ ଅଲଗା ଗୀତ ଟେ ଗେଇ ଦେ। ଚିଙ୍ଗିରି ଗିରି ଗିରି ନାଇଁ ରେ, ଅଲଗାଟା ଗୁଟେ ଗା। ଅଲଗାଟା ଗୁଟେ। ସେ ଇ ସୁନାରଟା। ରୁକୁ ସୁନାର। ରୁକୁ ସୁନାର ଜାନିଛୁ କି ନି ଜାନି? ଚୋକୋବାର। ଚୋକୋବାର ଗା। A few moments later. ହଁ ଭାଇ, ଦେଖ ୟାର, ଖମାରୀକେ କେଦାରନାଥ ପହଞ୍ଚି ଗଲେ। ମନ୍ଦିର ଦେଖୁ, ମନ୍ଦିର ଦେଖୁ। ଓ ତେରି, ଜୟ ମହାକାଲ, ହର ହର ମହାଦେବ। କେତେ ଲୋକ୍ ଅଛନ୍ ଦେଖ ଭାଇ, କେତେ ଲୋକ୍ ଅଛନ୍ ଯେ ଦେଖ ଏଇଟା। ଜୟ କେଦାରନାଥ। ମା, ଦେଖି ଆସ। ଇଆଡ଼େ ଦେଖ, ଇଆଡ଼େ ଦେଖ। ଇନକେ ଯିବାର୍ ଲାଗି ଲୋକର୍ ଡ୍ରିମ୍, ଯେନ୍ଟା କି ସପନ ଥିସି। ଭାଇ, ମୋର୍ କେବେ ସପନ ପୁରା ହେବା ଦେଖମା। କାଣା ଆଲତି ଚାଲିଛେ କେଁ? ଓ ଭାଇ ସାହବ। ଦେଖ, ସଭେ ଦେଖୁଛନ୍, ବାପା ବି ଦେଖୁଛନ୍, ନାନା ବି ଦେଖୁଛନ୍, ମା ବି। ବାକି ଲାଇନ୍ ଏବେ ନାଇନ ନା, ବେଲେ ଟର୍ଚ ଲାଇଟ୍‌ରେ ପୁରା ହିଁ ଦେଖବାର୍ ପଡୁଛେ। କାଣା ବୋଇଲେ? ଚାଲ ଭାଇ, ସେନ ପରେ ମନା କଲେ ଏକା ଫଟୋ ସେଟା କରବାର୍ ଲାଗି, ବେଲେ ସେଥିର ଲାଗି ଫେର୍ ଅଫ୍ କଲି। ବାକି ଦେଖଲ, କେନ୍ତା ଲାଗଲା କୁହ? ଭଲ୍ ଲାଗଲା। ହେନ୍ତା ଜାଗା ମାନକେ ଭଲ୍ ନି ଲାଗ୍ବା, କାଣା ଲାଗ୍ବା? ପୁରା ଲୋକର୍ ସପନ ଥିସି ଯେନ୍ଟା, ବୁଝଲା କି ନି? ହଏ। ଦର୍ଶନ ମିଲିଗଲା ଆମକୁ, ଯେନ୍ଟା କି ଲାଇଭ୍, ପୁରା ଲାଇଭ୍‌ରେ ଦର୍ଶନ ମିଲିଗଲା। ତ ଫ୍ରେଣ୍ଡସ୍, ହେନ ମନା କଲେ ବେଲେ ସେମାନେ କଲ୍ କାଟିଦେଲେ ଏକା, ବେଲେ ମତେ ଭିଡିଓ ପଠେଇଛନ୍ ଇହାଦେ, ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖାମି ପୁରା କ୍ଲିନ୍ ହିସାବେ। ଭିଡିଓ କଲ୍‌ରେ ତ ହେତ୍କି ଭଲ୍ ନି ଦିଶୁଥାଇ, ଆପଣମାନେ ଦେଖି ନି ପାରୁଥିବେ, ବାକି ଲାଇଭ୍‌ରେ ଦର୍ଶନ କରି କରି ନା ପୁରା ଖୁସ୍ ଲାଗଲା ଭାଇ। ଲାଇଭ୍‌ରେ ଦର୍ଶନ କଲୁ, ଲାଇଭ୍, ନି କେଁ? ତ ଏଇଟା ହିଁ ହେ। ତ ଚାଲ, ମୁଇଁ ଆପଣଙ୍କୁ ଭିଡିଓ ଦେଖଉଛେଁ, ପୁରା ଭଲ୍ ହିସାବେ ପୁରା ମନ୍ଦିର କେନ୍ତା ଦିଶୁଛେ ଯେ। ଭାଇ ୟାର, ପୁରା କାଣା କହେମି, ଆଲତି ହଉଥିଲା ସେତେବେଲେ ବସିଥିଲେ, ଆଉ ସେତେବେଲେ ହିଁ କଲ୍ କରିଛନ୍ ମତେ। ତ ଚାଲ, ମୁଇଁ ଆପଣଙ୍କୁ ଦେଖଉଛେଁ। ବତାବ, ପୁରା ସୁକୁନଦାୟକ ହେ ଭାଇ, ଭଲ୍ ଲାଗଲା ପୁରା ଦେଖିକରି। ମୁଇଁ ଭିଡିଓ ଯେନ୍ତା ଦେଖିଲି ନା, ଥରେ ନି ଦେଖି, ପୁରା 10 ଥର 12 ଥର ପୁରା ମୁଇଁ ଦେଖିଛେଁ। ଭାଇ ସାହବ, ଏତ୍କି ଭଲ୍ ଲାଗଲା ଯେ। ତ ଚାଲ, ଇ ଭ୍ଲଗ୍‌କେ ଇନ ହିଁ ଏଣ୍ଡ କରିଦେମା। I Hope ଇ ଭିଡିଓ ଭଲ୍ ଲାଗିଥିବା। ଯେତେକେ ଭଲ୍ ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ୍ କରବାଟା ନି ଭୁଲ। ତ ଇ ଭିଡିଓକେ ରଖୁଛେଁ, ବାଏ। ବାକି ଲାଇନ୍ ନାଇନ ଯେ ପୁରା ଫ୍ଲାକ୍ସରେ ହିଁ କାମ ଚଲାବାର ପଡୁଛେ ଦେଖ। ବାକି ମୋବାଇଲର ଫ୍ଲାକ୍ସ ହିଁ ପୁରା କେତେ କେତେ କ୍ଲିନ୍ ଦିଶୁଛେ ଦେଖ ନି, ପୁରା କ୍ଲିନ୍ ଦିଶୁଛେ। ହେଥିର୍ ଲାଗି ଅସୁବିଧା ବି ନି ହୁଏ ଏକା ରାତିରେ ଭିଡିଓ ବନାବାର୍ ଲାଗି।